ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଟମାଟରର ଗୁଟେ ରେସିପି ଆନିକରି ଆଇଛେଁ, ଯେନ୍ଟାକି ଆମର୍ କିଛି ହଟକେ ବନିକି ରେଡ଼ି ହେବା। ଆଜି ରେସିପି ବିଲକୁଲ ବି କିଛି ଡିଫିକଲ୍ଟ ନାଇନ, ପୁରାପୁରି ସିମ୍ପଲ୍ ସାଧାରଣ ଆକାରରେ ବନବା। ତ ଚାଲୁ ଷ୍ଟାର୍ଟ କର୍ମା ଆଜି ଟମାଟର ଖଟା ରେସିପି। ଆଜିର ଟମାଟର ଖଟାଟା ଆମର୍ ପୁରା ଲୁତପୁତିଆ ଆକାରରେ ବନବା ଆଉ ପୁରା ଚଟନି ଆକାରରେ ବନବା। ଆଶା କରୁଛେଁ ଆପଣମାନକେ ଆଜି ରେସିପି ଭଲ୍ ଲାଗ୍ବା। ଟମାଟର ଖଟା ବସାବାର୍ ଲାଗି ଇନେ ଦେଖୁନ୍, ମୁଇଁ ଗୁଟେ ପ୍ୟାନ୍ ବସେଇ ଦେଇଛେଁ। ଆପଣମାନେ କଢ଼ାଇ ୟା ଯେନ୍ସିଥିରେ ବି ୟୁଜ୍ କରିପାରବେ। ଆଉ ପ୍ୟାନ୍ରେ ମୁଇଁ ନେଇଛେଁ, ଇନେ ଅଏଲ୍ ନେଇଛେଁ, ମୁଇଁ ରିଫାଇନ୍ ଅଏଲ୍ ନେଇଛେଁ। ଆପଣମାନେ ଯେନ୍ସି ବି ଆପଣଙ୍କର ପସନ୍ଦ ହିସାବରେ ଅଏଲ୍ ନେଇପାରବେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ପିଆଜ ମାନକେ କେନ୍ ହିସାବରେ କେନ୍ତା ତାକେ କଟ୍ କରିଛେଁ ମୁଇଁ। ବସ୍ ତାର୍ ପଙ୍ଖୁଡ଼ି ମାନକେ ସବୁ ଡିଭାଇଡ଼ କରିକି ବଡ଼ ଆକାଶରେ ପିସେସ୍ ପିସେସ୍ କରିକି ତାକେ ମୁଇଁ ନେଇଛେଁ। ଏବେ ପିଆଜକେ ଆମେ ଟିକେ ହାଇ ଫ୍ଲେମ୍ରେ ତାକେ ଆମେ ଟିକେ ହାଲକା ଆକାରରେ ତାକେ ଆମେ ଭାଜିଦେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ପିଆଜ ଭାଜି ହେଇଗଲାନ, ବେଶୀ ମୁଇଁ ତାକେ ନି ଭାଜି। ଆଉ ଏବେ ତାକେ ଆମେ ବାହାର କରିଦେମା ଗୋଟେ ଅଲଗା ଜାଗାରେ, ଆଉ ସେଇ ପ୍ୟାନ୍କେ ପୁଣି ଥରେ ଆମେ ବସାମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଭିଡ଼ିଓଟା ଅଫ୍ ହେଇଯାଇଥିଲା। ଆକ୍ଚୁଆଲି ମୁଇଁ କାଣା କାଣା ନେଇଛେ ଯେ ମୁଇଁ ଦେଖଉଛେଁ। ମୁଇଁ ଇନେ 2 ଚାମଚ ମୁଇଁ ଅଏଲ୍ ନେଇଥିଲି, ଆଉ ଅଏଲ୍ରେ ପଞ୍ଚ ଫୁଟଣ, କଞ୍ଚା ଲଙ୍କାକେ ଲମ୍ବା ଲମ୍ବା ଛୋଟ ଛୋଟ ଆକାରରେ କାଟି ଦେଇଛେଁ। ଆଉ ଇନେ ନେଇଛେ ମୁଇଁ ଭୃସଙ୍ଗ ପତ୍ର ନେଇଛେଁ, ଆଉ ଇନେ ଛୋଟ ଛୋଟ ପିଆଜକେ କାଟିକି ମୁଇଁ ଦେଇଛେଁ। ଏ ସବୁକେ ଆମେ ଭଲ୍ ଭାବରେ ଭାଜି ନେମା। ପିଆଜକେ ଟିକେ ଆମେ ହାଲକା ଗୋଲ୍ଡେନ୍ କଲର୍ ଆଏବାର୍ ତକ୍ ତାକେ ଆମେ ଭାଜ୍ମା। ଆଜିର୍ ଟମାଟର ଖଟା ପୁରା ସିମ୍ପଲ୍ ବନବା ଆଉ କିଛି ହଟକେ ବନବା। ତ ଆମର୍ ପିଆଜ ଦେଖୁନ୍, ଇନେ ଟିକେ ଭାଜି ହେଇଗଲା ପରେ ଇନେ ମୁଇଁ ଅଦା ଲସୁନର ତାର୍ ପେଷ୍ଟ ତାକେ ଠେସିକି ନେଇଥିଲି, ତ ସେଟା ଆମେ ଏଥିରେ ଦେଇଦେମା। ତ ଅଦା ଲସୁନକେ ବି ଆମେ ଟିକେ ଭଲ୍କି ତାକେ ଟିକେ ଏଥି ଭାଜିଦେମା ଆମର୍ ତେଲ୍ ସାଙ୍ଗେ, ତାର୍ ସାଙ୍ଗେ ଆମର୍ ପିଆଜ ବି ଆଉ ଟିକେ ଭାଜି ହେଇଯିବା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଅଦା ଲସୁନ ବି ଭାଜି ହେଇଗଲାନ। ଇନେ ମୁଇଁ ଦେଖୁନ୍ ଏବେ କିଛି ଗୁଣ୍ଡ ମସଲାର ୟୁଜ୍ କର୍ମା, ତ ତାର୍ ଲାଗି ମୁଇଁ ଇନେ ହଲ୍ଦି ପାଉଡର ନେଇଛେଁ ଛୋଟ 1 ଚାମଚ, ଆଉ ଇନେ ନେଇଛେଁ କଶ୍ମୀରୀ ଚିଲି ପାଉଡର ନେଇଛେଁ ମୁଇଁ ଛୋଟ 1 ଚାମଚ। ଆମର୍ ଟମାଟର ଖଟାର ଭଲ୍ କଲର୍ ଆଏବାର୍ ଲାଗି ଇନେ ମୁଇଁ କଶ୍ମୀରୀ ଚିଲିର ୟୁଜ୍ କରିଛେଁ। ଗୁଣ୍ଡ ମସଲା ଦେଇ ସାରଲା ପରେ ଇନେ ମୁଇଁ ଟମାଟର ଦେଇଛେଁ। ଟମାଟର ମୁଇଁ ମିଡ଼ିୟମ୍ ସାଇଜ୍ର ଚାରିଟା ଟମାଟର ନେଇଛେଁ, ଯାହାକି କି ମୁଇଁ ଛୋଟ ଛୋଟ ସାଇଜ୍ରେ ତାକେ କଟ୍ କରିଦେଇଛେଁ। ଆଉ ଏବେ ଇନେ ଆମେ ଆମର୍ ସ୍ୱାଦ ଅନୁସାରେ ଲୁଣ ବି ଆଡ଼୍ କରିଦେମା, ଆଉ ସବୁକେ ଭଲ୍ ଭାବରେ ମିକ୍ସ କରିଦେମା। ଆମର୍ ଟମାଟରକେ ଟିକେ ସଫ୍ଟ ହେବାର୍ ଲାଗି ଆଉ ଟିକେ ସିଝବାର୍ ଲାଗି ତାକେ ଆମେ 2 ମିନିଟ୍ ଲାଗି ତାକେ ଆମେ କଭର୍ କରିଦେମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କଭର୍ ଅଲଗାଲା ପରେ ଲେକିନ୍ ଟମାଟରଟା ଆହୁରି ସିଝବା, ଆମର୍ ପୁରା ନୁହେଁ ସିଝେ। ଟମାଟରଟା ଭଲ୍କି ଟିକେ ବିଲବାର୍ କଥା। ତ ତାକେ ଏବେ ଆମେ ଘାଣ୍ଟି କରି ଫିର୍ ଥରେ ତାକେ ଆମେ କଭର୍ କରିଦେମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଟମାଟରର ପୁରା ପାନି ତାର୍ ଶୁଖିଗଲାନ, ଆମର୍ ଟମାଟରଟା ବି ସିଝିଗଲାନ, ଯେତ୍କି ସେଟା ବିଲବାର୍ କଥା ସେଟା ବିଲିଗଲାନ। ଏବେ ଏଥିରେ ଆମେ ଟିକେ ତାକେ ଘାଣ୍ଟି କରି ଆମେ ପାଣି ଟିକେ ଏଥିରେ ଆଡ଼୍ କର୍ମା। ଆଜିର ଟମାଟର ଖଟାଟା ଏଇଟା ବେଶୀ ଆମର ପାଣି ପାଣି ନି ରହେ, ମାନେ ଏଇଟା ଟିକେ ଚଟନି ଟାଇପ୍କା, ଟିକେ ବହଳିଆ ଲୁତପୁତିଆ ଆକାରରେ ରହବା। ତ ଆମେ ସେଇ ହିସାବରେ ଏଥିରେ ପାଣି ଆଡ଼୍ କର୍ମା। ଆଉ ଏବେର ଟମାଟରଟା ଫ୍ରେଣ୍ଡସ୍ ଯେନ୍ ଆସୁଛେ, ମାନେ ଏଇଟା ବେଶୀ, ମାନେ ଯେତେ ସିଝାଲେ ବି ସେଟା ମାନେ ବେଶୀ ସିଝେ ନାଇଁ, ଟିକେ ଯେନ୍ତା ହେଲେ ବି ଦେଖୁନ୍ ଦରଦରା ଟାଇପ୍ର ମାନେ ରହିଯାଉଛି। ତ ଠିକ୍ ଅଛେ ନା ଫ୍ରେଣ୍ଡସ୍, ତାକେ ପାଣି ଟିକେ ଦେଇକିନା ତାକେ କଭର୍ କରିଦେମା ହେଲେ ଆଉ ଟିକେ ଆମର୍ ଟମାଟରଟା ଆଉ ଟିକେ ସିଝିକି ନରମ ହେଇଯିବା। ତ ଆମର୍ ଟମାଟରରେ ଭଲ୍କି ମସଲାର ଫ୍ଲେଭର୍ ଆଏବାର୍ ଲାଗି ତାକେ ଆମେ ଆଉ ଟିକେ ତାକେ କଭର୍ କରିକି ଛାଡ଼ିଦେମା। ଆଉ ଇନେ ଦେଖୁନ୍, ଆମର୍ ପରଫେକ୍ଟ ଆକାରରେ ପୁରା ଟମାଟର ପୁରା ରେଡ଼ି ହେଇଯାଇଛେ। ଆଉ ଇନେ ଆମେ ଭାଜିକି ଯେନ୍ ରଖିଥିଲା ଆଗରୁ ପିଆଜକେ, ସେ ପିଆଜକେ ବି ଇନେ ଦେଇଦେମା ଆଉ ପିଆଜକେ ବି ତାକେ ଭଲ୍ ଭାବରେ ମିକ୍ସ କରିନେମା। ଏବେ ପିଆଜକେ ଆଉ ଟମାଟରକେ ବି ଆମେ 2 ମିନିଟ୍ ଲାଗି ତାକେ ଆମେ ଢାକି କରି ତାକେ କଭର୍ କରିକି ତାକେ ରଖିଦେମା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଟମାଟର ପୁରାପୁରି ରେଡ଼ି ହେଇଗଲାନ, ପୁରା ପରଫେକ୍ଟ ଆକାରରେ ଚଟନି ହିସାବରେ ସେଟା ରେଡ଼ି ହେଇଯାଇଛି। ଆମର୍ ପିଆଜ ବି ଟିକେ ଟମାଟରରେ ସଫ୍ଟ ହେଇଯାଇଛି। ଆଉ ଏବେ ଆମେ ତାକେ ସର୍ଭ। ତ ଆମର୍ ଟମାଟର ଖଟା ରେଡ଼ି ହେଇସାରିଲା ପରେ ଆପଣମାନେ ଏଥିରେ ଧନିଆ ପତର ବି ଗାର୍ନିସ୍ କରିପାରବେ, ବଟ୍ ମୋର୍ ପାଖେ ଧନିଆ ପତର ନାଇଁ ଥାଇ, ତ ମୁଇଁ ନାଇଁ ଦେଇ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଟମାଟର ଖଟା କେତେ ଡେଲିସିୟସ୍ ଦେଖାଯାଉଛି, ଦେଖିକରି ହିଁ ମୁହଁରୁ ପୁରା ପାଣି ବାହାରି ଯାଉଛି। ତ ଆପଣମାନେ ଥରେ ଜରୁର ବନାବେ, ପୁରା ଇଜି ପ୍ରୋସେସ୍ରେ ଘରେ ଯେନ୍ ସାମାନ ଆପଣମାନଙ୍କର ନେ ଅଛେ, ଏଇଥିରେ ହିଁ ବନବା। ଥରେ ତ ଜରୁର ବନାବେ ଫ୍ରେଣ୍ଡସ୍, ଆଉ ମତେ କମେଣ୍ଟରେ ବତାବେ ଆପଣଙ୍କର ଖଟା କେନ୍ତା ବନଲା ଯେ। ଆଉ ଭଲ୍ ଲାଗଲେ ଆପଣମାନେ ଲାଇକ୍ ଜରୁର କରବେ, ଆଉ ନ୍ୟୁ ଯଦି କେହି ଦେଖୁଛନ୍ ହେଲେ ସବସ୍କ୍ରାଇବ୍ ଜରୁର କରବେ। ଆଉ ଇ ଟାଇପ୍‌ରେ new new video, new new recipe ପାଇବାର୍ ଲାଗି, ତାର୍ ନୋଟିଫିକେସନ୍ ଜଲ୍ଦି ଯିବାର୍ ଲାଗି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ନେବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଫେର୍ ଆଇବି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ନ୍ୟୁ ରେସିପି ଆନିକରି, ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଆନିକରି। ତ ଟେକ୍ କେୟାର, ବାଏ।